ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ପ୍ରୀତି ସ୍ୱାଗତ କରୁଛେଁ ଆପଣମାନକେ ଆମର୍ ଚ୍ୟାନେଲ୍ ନେକି। ଶନିବାର ଦିନ ଇଭିନିଂ ଟାଇମ୍‌ର ଭିଡ଼ିଓ ଏ। ହଡ଼ବଡ଼ିରେ ବାହାରଲୁ ତ ମୁଇଁ କିଛି ସୁଟ୍ କରି ନି ପାରିଲି, ଡାଇରେକ୍ଟ ଯାଇକରି ଭିଡ଼ିଓ କରୁଛେଁ ଏଇଟା ମୁଇଁ। ଆଉ ଏଇଟା ଆମେ ଯାଇଛୁଁ ବୁଢ଼ାବାହାଲ ନୂଆପଡ଼ା କୀର୍ତ୍ତନ ଦେଖବାର୍ ଲାଗି। ଏଇଟା ମାର ଭାଞ୍ଜି ଘର, ମାନେ ନାନୀ ଘର କହ। ତ ହେନେକେ ଯାଇଛୁଁ ଆମେ। ଆଉ ଆମର୍ ଚ୍ୟାନେଲ୍‌କେ ଫାର୍ଷ୍ଟ ଟାଇମ୍ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍ ଆଉ ଭିଡ଼ିଓକେ ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍। ଇଟା ବୁଢ଼ାବାହାଲ ବେଲସରାର ଦଲ୍ ଢୁକିଥିଲେ ଆଉ ବହୁତ ବଢ଼ିଆ ସୋର୍ ଉଠଉଥିଲେ, ତ ମୁଇଁ ଆଉ ମା ବି ଯାଇଥିଲୁ ଏଟା ଭିତରକେ। ଆଉ ଆମର୍ କେନାପାଲି, ମାନେ ଏ ପାଖର୍ ପାଖର୍ ନୁ ଏନ୍ତା ଦଲ୍ ମାନେ କହିଥିଲେ କହ, ଆଉ ବହୁତ ବଢ଼ିଆ ସୋର୍ ବି ଉଠଉଥିଲେ। ଆଉ ଦେଖୁନ୍, ଏଟା ଆଲତି ଲାଗି ବି ଷ୍ଟାର୍ଟ ହେଇଗଲାନ, ତ ଆମେ ଭିତରେ ବଇଛୁଁ ଏଟା। ଚାଲୁନ୍ ଏଖେନ୍ ଆଲତି ଦେଖମା, ଆଉ ବହୁତ ଭିଡ଼ ବି ହେଇଥିଲେ ନ ଏତ୍କି ବେଲକେ କହ। ମାନେ ଏଟା ଆଲତି ସରି ଆସିଥିଲାନ, ବାକି ବହୁତ ଭଲ୍ ଲାଗୁଥିଲା, କାଏଁ ଯେ ବେଲେ ବହୁତ ବଢ଼ିଆ ବଢ଼ିଆ ସୋର୍ ଉଠଉଥିଲେ, ତ ହେଥିର୍ଲାଗି ଆପଣମାନେ ତ ଶୁନଲେ କହେବେ କମେଣ୍ଟରେ ଭଲ୍ ଲାଗଲା କି ନି ଯେ ଆପଣମାନକେ। ମାନେ ଆମେ କହେସୁଁ କି ନି ଡିସ୍କୋ ଦଲ୍, ଡିସ୍କୋ ଦଲ୍, ବାକି ନା ମାନେ ଇ ଦଲ୍ ମାନେ ବି ବହୁତ ବଢ଼ିଆ ସୋର୍ ଉଠଉଥିଲେ ଆଉ ମସ୍ତ ଲାଗୁଥିଲା ପୁରା, ମାନେ ତଲେ ବସିଥିବା ଲୋକ୍ ବି ପୁରା ନାଚି ପକାବା ହେନ୍ତା ଲାଗୁଥିଲା କହ। ଆଉ ଏଟା କାକି ଆନ୍। ଆଲତି ଦେଲେ ବେଲେ ମା ମୋର୍ ଲାଗି ବି ଆନି ଦେଇଥିଲେ ଆଲତି। ଆଉ ଏଇଟା ଆମେ ବସିଥିଲୁ, ତାରପରେ ଏଇନେ କିନି ଖାନା ପିନା କଲୁ, ଆମେ ରାତିକା ପଲେଇ ଆସଲୁ 10, 10:30 ଆଡ଼େ କହ। ତେନୁ ଇତାର ପରେ ଆମେ କିଛି ବି ଭିଡ଼ିଓ ସୁଟ୍ ନି କରି, ଡାଇରେକ୍ଟ ଇଟା ମର୍ଣ୍ଣିଂ ଟାଇମ୍ରେ ଫିର୍ ସୁଟ୍ କରିଛେଁ। ଦହି ବରା ଆଲୁଦମ୍, ପାଏନ୍ ଇଆଡ଼େ। ଇଆଡ଼େ ଖାନା ଚାଲିଛେ। ନାସ୍ତା ପତର୍ କରି ସାରଲେ କି ବାହାରି ଗଲେ ଘର୍ ଦେଖା ଲାଗି। ସେ ଯାଉଛନ୍ ଘର୍ ଦେଖିକେ ବଡ଼ ମାର୍ ବେଟିର। ତ ଇଆଡ଼ୁ ଇଏ ଯାଉଛନ୍, ସିଆଡ଼ୁ ସମସ୍ତେ ଆସିଥିବେ। ତ ଆଗାଡ଼େ ଦେଖୁନ୍ ଘର୍ ଦେଖାର ଭିଡ଼ିଓ, ବାବୁ ଯେନ୍ଟା ଟିକେ ଟିକେ ସୁଟ୍ କରିଛନ୍। ଆଉ ଇନେ ଯେତ୍କି ବସିଛନ୍ କିନି, ଇଟା ସବୁ ମାମୁର୍ ବେଟା, ବଡ଼ ମାର୍ ବେଟା, ଏନ୍ତା ସମସ୍ତେ ଅଛନ୍, ମାନେ ଦାଦା ମାନେ କହ, ଏଟା ଜିଜୁ ଅଛନ୍ ଏଠାନେ, ଏଟା ଦାଦା ହାଏ କହୁଛନ୍, ଏଟା ସବୁ ଭାଇ ଭାଇ ମାନେ ଏଠାନେ ବସିଛନ୍। ଆଉ ଏଟା ଆସ୍ଲା ବେଲେ ଦେଖୁନ୍, ହଲ୍ଦି ଅଲ୍ତା ସମସ୍ତଙ୍କେ ଲଗା ହଉଥିଲା, ତ ଇଗରା ସମସ୍ତେ କାଁ କଲେ, ହଲ୍ଦି ଟିକେ ଟିକେ ଲଗେଇକିନା ପଲେଇ ଆସ୍ଲେ, ଆଉ କିଛି ସୁଟ୍ ନି କରି, ଅଲ୍ତା ଲଗେଇଦେବେ ବୋଲିକନା। ଆଉ ତାରପରେ ଏଟା ମର୍ଣ୍ଣିଂରେ ଆମେ ଫିର୍ ବାହାରି ଗଲୁ ଆସ୍ବାର୍ ଲାଗି। ଆଉ ଏଟା ହେମଗିର୍ ଭିତ୍ରେ ହିଁ କରି ଆମେ ଆସ୍ଲୁ, ନାସ୍ତା ଟିକେ କର୍ମୁ କହିକିନା, କାଏଁ 8, 8:30 ହେଇଯାଇଥିଲା ନ, ହେଥିର୍ ଲାଗି। ଆଉ ଏଟା ଅଟକିଛୁ ଆମେ ଟିକେ ନାସ୍ତା କରବାର୍ ଲାଗି। ଆଉ ପୁରା ହାଲତ ଖରାପ ହେଇଯାଇଥିଲା ନ, ହେନ୍ତେ ହିଁ କହ, 2 ଦିନ 3 ଦିନ କୀର୍ତ୍ତନ ନାଚି ନାଚି କରି। ଆଉ ହେମଗିର୍ ସାଇଡ଼୍ର କେହି ଯଦି ବ୍ଲଗ୍ ଦେଖୁଛନ୍ ତ ପ୍ଲିଜ୍ କମେଣ୍ଟ କରବେ। ଆଉ ଇ ଏରିଆଟା କିନି ମତେ ବହୁତ ଭଲ୍ ଲାଗଲା। ଏଟା ହେମଗିର୍ ଭିତରେ ହେଇକିରି ଆମେ ଗଲୁ କହ, ବହୁତ ହି ବଢ଼ିଆ ଲାଗୁଥିଲା। ଇ ଜାଗାଟା ଦେଖୁନ୍ କେତେ ମସ୍ତ ଲାଗୁଛେ ଯେ। କେହି ଯଦି ଫଟୋ ଫଟା ବି ଉଠାବାର୍ ଲାଗି ଚାହୁଁଛନ୍ ତ ସିଓର ଇ ଜାଗାକେ ଯିବେ, ପାଖର୍ ଆଖର୍ ବହୁତ ହି ବଢ଼ିଆ ଅଛେ, ନିଟ୍ ଆଣ୍ଡ କ୍ଲିନ୍ ବି ପୁରା ଅଛେ। ଆଉ କିଛିଟା ଜିନିଷ୍ ମୁଇଁ ସୁଟ୍ କରି ବି ଭୁଲି ଗଲି, ହେତ୍କି ବେଲେ କ୍ୟାମେରା ହିଁ ଅନ୍ ନି କରିଥିଲି କହ। ବାକି ବାବୁକେ କହିଛେଁ ମତେ ନେକ୍ସଟ ଟାଇମ୍ ବି ଇଆଡ଼ୁ ନେଇକରି ଆସ୍ବ ଆଉ ସୁଟ୍ କର୍ମା କହିକନା। ଆଉ ବହୁତ ହି ବଢ଼ିଆ ଲାଗୁଥିଲା ଇ ଜାଗାଟା, ତ ମୁଇଁ କହିଲି ନେକ୍ସଟ ଟାଇମ୍ ଆମେ ଇ ରାସ୍ତା ନୁ ଯିମା, କାଏଁ ସିଆଡ଼ୁ ଗଲେ କିନି ଟ୍ରକ୍ ମାନେ ଥିସି, ଆଉ ଇଆଡ଼ୁ ଯିବ ହେଲେ ମସ୍ତ ମାନେ ବଢ଼ିଆ ଲାଗଲା, ଆଉ ନାସ୍ତା ପତର୍ ବି କରିକରି ଆରାମସେ ଯାଇପାରବ। ଆଉ ଏଇଟା ଜଙ୍ଗଲ ରାସ୍ତା ଦେଖୁନ୍, ଦୁଇ ସାଇଡ୍ ସାଇଡ୍ ଗଛ୍, ମଝିନେ ରାସ୍ତା। ଇନେ ବି ବହୁତ ବଢ଼ିଆ ଲାଗୁଥିଲା, ମସ୍ତ ମାନେ ଛାଇ ଛାଇ ଟିକେ ଯିବ କହ ତ ଭଲ୍ ଲାଗ୍ସି। ସେ ରାସ୍ତାନୁ ଇ ରାସ୍ତାଟା ବେଶୀ ବେଟର୍ ଲାଗ୍ସି ମତେ। କେନ୍ ରାସ୍ତା କହୁନ୍, ଯେନ୍ ଆମେ ଯାଉଥିଲୁ ଆଗ, ଯେନ୍ ବେଲପାହାଡ଼ ହେଇକରି, ବାକି ହିଆଡ଼ୁ ବହୁତ ଲେଟ୍ ବି ଲାଗୁଥିଲା ଆଉ ପୁରା ଖରା ଖରା, ଟ୍ରକ୍ ବି ବହୁତ। ବାକି ଇଆଡ଼ୁ ବହୁତ ଭଲ୍ ଲାଗ୍ସି, ଛାଏଁ ଛାଏଁ ବି ଆଉ ଆରାମସେ ପହଞ୍ଚି ବି ଯିବ, ଟ୍ରକ୍ ଫ୍ରକ୍ କିଛି ନି ତ ଭଲ୍ ଲାଗ୍ସି ହେଥିଲାଗି, ଆଉ ଜଲ୍ଦି ବି ପହଞ୍ଚିବ ଇ ରାସ୍ତା ତିକେ। ହେଥିଲାଗି ବୋଲିକରି ଇ ରାସ୍ତା ତିନୁ ଆମେ ଏଥର ପ୍ରାୟ ଜାନାନା କରୁଛୁଁ। ଆଉ ଇଠାନେ ଗଲା ବେଲେ ଦୁଇ ତିନି ଜାଗା ମାକଡ଼ ବି ଦେଖସୁଁ, ତ ଦେଖୁନ୍ ଇଠାନେ ଆପଣମାନକେ ବି ଦେଖଉଛେଁ ମୁଇଁ, ରାସ୍ତା ମଝି ମଝିନେ ପୁରା ଥିସନ୍ କହ। ଆଉ ଏଇଟା 2-3 ଦିନର ଭିଡ଼ିଓ ମୁଇଁ ମିକ୍ସ କରିଦେଇଛେଁ, ଦେଖୁନ୍ ଇଠାନେ ବି ମାକଡ଼। ତ 2-3 ଦିନର ଭିଡ଼ିଓ ମୁଇଁ ମିକ୍ସ କରିଦେଇଛେଁ। ଭିଡ଼ିଓ କେନ୍ତା ଲାଗଲା ସିଓର କମେଣ୍ଟ କରବେ, ଲାଇକ୍ କରବେ। ଫାର୍ଷ୍ଟ ଟାଇମ୍ ଲାଗି ଚ୍ୟାନେଲ୍ରେ ଅଛନ୍ ତ ସବସ୍କ୍ରାଇବ୍ କରବେ, ସିଓର ସବସ୍କ୍ରାଇବ୍ କରବେ। କାଏଁଯେ ବୋଇଲେ ଏଖେନ୍ ଆଗକେ ଆଗକେ ନା ବହୁତ ବଢ଼ିଆ ବଢ଼ିଆ ଭିଡ଼ିଓ ମୁଇଁ ଆପଣମାନଙ୍କର ଲାଗି ନେଇକରି ଆସ୍ବି। କାଏଁଯେ ଆମର୍ ଫ୍ୟାମିଲି ଟିକେ ବହୁତ ସାରା ବିହାଘର, ବହୁତ ସାରା ପ୍ରୋଗ୍ରାମ୍ ଅଛେ। ତ ପ୍ଲିଜ୍ କମେଣ୍ଟ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍ ଫ୍ରେଣ୍ଡସ୍ ଫ୍ୟାମିଲି ସାଙ୍ଗେ, ଆଉ ସବସ୍କ୍ରାଇବ୍ ବି କରୁନ୍। ତ ଠିକ୍ ଅଛେ, ଫିର୍ ଦେଖା ହେମା ନେକ୍ସଟ ବ୍ଲଗ୍ରେ। ବ୍ଲଗ୍ଟା କିନେ ନ ଏଣ୍ଡ କରୁଛେଁ, ଏଇଟା ଆମେ ଯାଉଛୁଁ ନିହା ପହଞ୍ଚୁନ। ତ ଠିକ୍ ଅଛେ, ବାଏ ବାଏ।